ड्रेस खरीदने जा रहे हैं। ये देखो, निंजा टेक्निक। ହ୍ୟାଲୋ ଏଭ୍ରିୱାନ୍, ନମସ୍କାର। ମୁଇଁ କାଜଲ, ବହୁତ ବହୁତ ସ୍ୱାଗତ ମୋର YouTube channel A Day with Kajal କେ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ଆପଣମାନେ ଦେଖୁଛନ୍ ଏବେ ଦଶରା ମାସର ସପିଂ ବ୍ଲଗ୍, ଆଉ ଆମେ ଯାଉଛୁଁ ଏବେ ସପିଂ କରବାର୍ ଲାଗି ସୁନ୍ଦରଗଡ଼। ତ ଆପଣମାନେ ବ୍ଲଗ୍ରେ ବନି ରହୁନ୍। चलो सुकृति, तुम्हारे लिए ड्रेस। ସବୁନୁ ଫର୍ଷ୍ଟ ଆମେ ଆସିଛୁଁ ସଞ୍ଜନା ଫେସନ୍ ମାର୍ଟ, ସୁକୀର୍ତ୍ତି ଲାଗି ଡ୍ରେସ୍ ନେବାର୍ ଲାଗି। ଆଉ ଆପଣ ଦୁକାନର ବାହାଲେ ସୁଜ୍ ଆଉ ଚପଲ ଦେଖି ପାରୁଥିବେ, ଏତ୍କି ଭିଡ଼, ଏତ୍କି ଭିଡ଼ ସେ ଦୁକାନରେ ଅଛନ୍ ଯେ ଆମକେ ଆମର୍ କିଛି କିଣବାର୍ ଲାଗି ବି ଆମକେ ଜଷ୍ଟ ଲାଇନ୍ରେ ଲାଗବାର୍ ଲାଗି ପଡୁଛେ। ମିନ୍ସ ଏତ୍କି ଭିଡ଼, ଆମେ 10-15 ମିନିଟ୍ ହେଲା ଇନେ ୱେଟ୍ କରିଛୁଁ। ଜଷ୍ଟ ଇମାଜିନ୍, ଦଶରା ମାସର ସପିଂ ବି କେତେ ପ୍ରୋବ୍ଲେମ୍ ଦେସି ଯେ। ସପିଂ କରବାର୍ ଲାଗି ତ ବହୁତ ମଜା, ବଟ୍ ଦଶରା ମାସର ସପିଂ ବହୁତ ହି ଇରିଟେଟିଂ ଲାଗ୍ସି। ଆଉ ଆମେ ଇନେ 10ରୁ 15 ମିନିଟ୍ ଠିଆ ହେଲା ପରେ ଫାଇନାଲି ଆମକେ ଏବେ ଇଟା ଡ୍ରେସ୍ ଦେଖାବା ଷ୍ଟାର୍ଟ କଲେ ସୁକୀର୍ତ୍ତି ଲାଗି। ବଟ୍ ସୁକୀର୍ତ୍ତି ଏତ୍କି ଇରିଟେଟ୍ ହେଇଯାଇଥିଲାନ ଇ ଟାଇମ୍ କି ସେ ପୁରା ଥକି ଯାଇଥିଲାନ। ଆଉ ଲାଷ୍ଟରେ ଏତେ ବି ହଜ୍ କଲା ଯେ କେବେ ଏନ୍ତା କରେନି, ମାନେ ଆମର୍ ପସନ୍ଦର ସେ ଡ୍ରେସ୍ ବିଲକୁଲ ହି ନି କିଣଲା, ତାର୍ ପସନ୍ଦର ଗୁଟେ। ଆମେ ଯଥା କଥା ଧରିକିରି ସେନୁ ବାହାରିକିରି ଜଷ୍ଟ ପଲେଇକି ଆସ୍ଲୁ। ତାର୍ ପରେ ଆମେ ଏବେ ଆସ୍ଲୁ ଦିଦି ଲାଗି ଶାଢ଼ୀ ନେବାର୍ ଲାଗି ଶଙ୍କର ଏନ୍ଏକ୍ସ ଶଙ୍କରାବାଲା। ଯେନ୍ମାନେ ସୁନ୍ଦରଗଡ଼ ତ ସେମାନେ ଜାନିଥିବେ, ବହୁତ ହି ବଢ଼ିଆ କଲେକ୍ସନ୍ ରଖ୍ସନ୍ ମାନେ। ମୁଇଁ ତାଙ୍କର୍ ପ୍ରମୋସନ୍ ବି କରିଦଉଛେଁ। ମତେ ବହୁତ ପସନ୍ଦ ଆଏସି। ଆମେ ଯେବେ ବି ଶାଢ଼ୀ ନେସୁଁ, ଇନୁ ହିଁ ନେସୁଁ, ଆଉ ଇନୁ ହିଁ ପସନ୍ଦ ଆଏସି। ସୁନ୍ଦରଗଡ଼ ଯେତ୍କି ଦୁକାନ ବୁଲି ସାରଲା ପରେ ଆମେ କିନ୍ଦ୍ରି ବୁଲିକି ଇନୁ ହିଁ ଆଏସୁଁ। ବେଷ୍ଟ ଲାଗ୍ସି ତାଙ୍କର୍ ଇନେ। ଆଉ ଇନେ ବି ସେନ୍ତା ଭିଡ଼ ଥିଲେ। ଆଉ ୟେଲୋ କଲର୍ ଶାଢ଼ୀ ଦେଖ, କେତେ ମସ୍ତ ଲାଗୁଥିଲା। ଫର୍ଷ୍ଟ ଆମେ ଏଇଟା ଚଏସ୍ କରିଥିଲୁ ଗୁଟେ ନେବାର୍ ଲାଗି, ବଟ୍ ତାର୍ ପରେ ଫିର୍ ଆମେ ଟିକେ ଦେଖଲୁ ଡିଜାଇନର୍ ବାଲା, ତ ସେଇଟା ପସନ୍ଦ ଆସିଗଲା, କ୍ୟାଟଲଗ୍ ବାଲା ଶାଢ଼ୀ। ତ ସେଇଟା ଆମେ ନେଇକି ଗଲୁ। ଇନେ ଦୁଇଟା ଶାଢ଼ୀ ନେଇକି ଗଲୁ, ଗୁଟେ ମା ଲାଗି ଆଉ ଗୁଟେ ଦିଦି ଲାଗି। ଆଉ ମୁଇଁ ମୋର୍ ଲାଗି କିଛି ବି ନି ନେଇ, ମୁଇଁ ଅନଲାଇନ୍ ହିଁ ଅର୍ଡ଼ର କରସି, ମତେ ଦୁକାନଟା ଟିକେ ନି ପୁଷା ଏଥର। ତାରପରେ ଇନୁ କିଣି ସାରିଲା ପରେ ଆମର୍ ସପିଂ ଇନେ ଡନ୍ ହେଲା। ଏବେ ଆମେ ଯାଉଛୁ ଖାଇବାର୍ ଲାଗି, ବହୁତ ଜ୍ୟାଦା ଭୋକ୍ ଲାଗୁଛେ, ଡିନର ବି ଟାଇମ୍ ହେଇଯାଇଥିଲାନ। ତ ଆମେ ବାହାରଲୁ ଏବେ ଜେଡିଆର୍ ହୋଟେଲ, ରେଷ୍ଟୁରାଣ୍ଟ, ଯେନ୍ଟା ବି କହିପାରେ, ଆମେ ଜେଡିଆର୍ ଯାଉଛୁଁ। ଆଉ ଇଟା ଅଛେ ରଙ୍ଗାଢିପାନେ। ତ ଚାଲୁନ୍, ସେନେ ଭେଟ୍ ହେମା। ତ ଏବେ ଆମେ ପହଞ୍ଚି ଗଲୁ ଜେଡିଆର୍, one of the most beautiful restaurant and hotel in Sundargarh. ବହୁତ ହି ବଢ଼ିଆ ଅଛେ, ବହୁତ ବଢ଼ିଆ ଡେକୋରେସନ୍ କରିଛନ୍। ଆଉ ଫଟୋ ଫଟା ଲାଗି ତ ବହୁତ ବଢ଼ିଆ ପ୍ଲେସ୍ ଅଛେ। ଆଉ ଆମକେ ବହୁତ ଜୋର ଭୋକ୍ କରିଥିଲା, ଦୁକାନ ମାନକେ ଏତ୍କି ଭିଡ଼ ଯେ ହେତ୍କି ସପିଂ କରବାର୍ ଥି ଆମର୍ ହାଲତ ଢିଲା ହେଇଯାଇଥିଲାନ ପୁରା। ଯଦି ଆମେ ଗ୍ରୁପରେ ବାହାରେ ଖାଏବାର୍ ଲାଗି ଯାଉଛୁଁ, ତ ମତେ ଇଟା ସବୁନୁ ମୋଷ୍ଟ ଡିଫିକଲ୍ଟ ପାର୍ଟ ଲାଗ୍ସି କି କାଣା ଖାନା ଅର୍ଡ଼ର ଦେମା। ଆଉ ମ୍ୟାକ୍ସିମମ୍ ଟାଇମ୍ ମେନ୍ୟୁ ମୋର୍ ହାତେ ହିଁ ପକଡ଼େଇ ଦେସନ୍। ଫ୍ୟାମିଲି ସାଙ୍ଗେ ଗଲେ ସେତ୍କି ନି, ବଟ୍ ଯଦି ଫ୍ରେଣ୍ଡ ସାଙ୍ଗେ ଗଲେ ତ ସେଟା ମୋର୍ ହିଁ ଡିପାର୍ଟ ଏ, ଆଉ ମତେ ବହୁତ ଜ୍ୟାଦା ପ୍ରୋବ୍ଲେମ୍ ହେସି। ତ ଇନେ ବହୁତ ଡିସ୍କସନ୍ ପରେ ତାରପରେ ଆମର୍ ଅର୍ଡ଼ର ଫାଇନାଲ୍ ହେଲା। ଅନ୍ବି ଆଉ ମୁଇଁ ଇନେ ଅର୍ଡ଼ର ଫାଇନାଲ୍ କଲୁ। ଆଉ ଆମେ ଏବେ ୱେଟ୍ କରିଛୁଁ ଆମର୍ ଖାନା ଲାଗି। ଜେଡିଆର୍ ହୋଟେଲ ମୁଇଁ ଆଗରୁ ବି ଯାଇଥିଲି, ବଟ୍ ଇଥର ବହୁତ ଡିସଅପଏଣ୍ଟ କଲା। ମିନ୍ସ ଆମକେ ଭୋକ୍ କରୁଛେ କେ ମୁଇଁ ଷ୍ଟାର୍ଟିଂନୁ କହୁଛେଁ, ଆଉ ଫିର୍ ବି ଆମର୍ ଖାନା ଆସ୍ଲା ପୁରା ଅଧା ଘଣ୍ଟାର ଗ୍ୟାପ୍ରେ। ସେତ୍କି ବେଲ୍ ତକ୍ ଆମେ ସମସ୍ତେ ବସିକି ଖାଲି ଟାଇମ୍ ପାସ୍ କରୁଛୁଁ, ପାନି ପିଉଛୁଁ ଗ୍ଲାସ୍ ଗ୍ଲାସ୍। ପାନି ସରିଗଲା ପରେ ଫିର୍ ସର୍ଭିସ୍ ଦେବାର୍ ଲାଗି କେହି ନି। ମାନେ ଭିଡ଼ ଥିଲେ କି ଦଶରା ମାସ୍ ଲାଗି କି କାଣା ହେଲା ଯେ, ମୁଇଁ ଜାନି, ଆଗରୁ ତ ଏନ୍ତା ନି ହେଇଥାଏ, ମୁଇଁ ଥରେ ଯାଇଥିଲି ଯେ। ଆଉ ଇଥର ବହୁତ ହି ସର୍ଭିସ୍ ଖରାପ ଥିଲା। ସୁକୀର୍ତ୍ତି ଏଟା ବୁଲି ବୁଲିକି ମୋର୍ ଲାଗି ଭିଡ଼ିଓ କରିଦଉଥିଲା। ଆମର୍ ସୁନ୍ଦରଗଡ଼ରେ ଫାର୍ଷ୍ଟ ଟାଇମ୍ ମୁଇଁ ଫରେନର୍ ଜଣକେ ଦେଖିଲି, ତ ଭାବଲି କି ଆପଣମାନକେ ବି ଟିକେ ଦେଖେଇ ଦେସି। ତାରପରେ ଭାବଲି, ଆମର୍ ସୁନ୍ଦରଗଡ଼ରେ ଏମାନଙ୍କର କାଣା କାମ? ଛୋଡ଼ୋ। ଆଫ୍ଟର ଲଙ୍ଗ ୱେଟ୍ ପରେ ଆମର ଏବେ ଖାନା ଆସଲା, ସେଟା ବି କାଣା, ମସଲା ପାପଡ଼, ଅଧା ଘଣ୍ଟା ପରେ। खा तो लो पहले। खाओ। ଟେଷ୍ଟି। ଫାଇନାଲି ଆମର୍ ଖାନା ପିନା ସରଲା, ଏବେ ଆମେ ବାହାରଲୁ ଘରକେ। ଆଉ ହୋଟେଲର ଡେକୋରେସନ୍ କିନ୍ତୁ ବହୁତ ହି ବଢ଼ିଆ ହେଇଛେ। ମତେ ମନ୍ଦିର ବାଲା କନସେପ୍ଟଟା ବହୁତ ୟୁନିକ୍ ଲାଗଲା, ହୋଟେଲ ମାନକେ ହାର୍ଡଲି ଥିସି। ତ ଆମେ ବାହାରଲୁ ଘରକେ। ଆଉ ସେ ସର୍ଭିସ ଯାହା ଥାଉ, ବଟ୍ ଡେକୋରେସନ୍ ଦେଖିକି ହୋଟେଲରେ ମନ ଖୁସି ହେଇଯିସି। ଫଟୋ କ୍ଲିକ୍ କରବା ଲାଗି ବହୁତ ହି ବଢ଼ିଆ ପ୍ଲେସ୍ ଅଛେ। समझ रही थी, लेकिन ये सारा देख के ऐसे नहीं, वहाँ पे दीदी की जीजू का हुआ था, यहाँ पे, यहाँ पे। मेरा नेल पॉलिश देखो, मैंने खुद से लगाया है। नहीं चाहिए, हर एक फ्लावर का फोटो लो। मैं देखी हूँ। देखे आप? और एक फ्लावर। ସୁକୀର୍ତ୍ତି, ସେ ବାଏ। ସୋ ଫ୍ରେଣ୍ଡସ୍, ଆଜିର ଭିଡିଓଟା କେନ୍ତା ଲାଗଲା କମେଣ୍ଟ କରିକି ବତାବା ଲାଗି ବିଲକୁଲ ନି ଭୁଲବେ। ବହୁତ ସର୍ଟ ଆଣ୍ଡ ସିମ୍ପଲ୍ ଥିଲା। ଆଶା କରୁଛେଁ ଆପଣମାନକେ ଭଲ୍ ଲାଗିଥିବା। ତ ଆଉ ଏନ୍ତା ସବୁ ଭିଡିଓ ମାନେ ଦେଖବାର୍ ଲାଗି ହେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ନି ଭୁଲବେ। ଅର୍ ମୋର୍ ଇନଷ୍ଟା ଆଇଡି ହେଲା misspatel.kajal, ସେଥିରେ ବି ଫଲୋ କରିଦେବେ। Bye bye.